ଆଜି ହଉଛେ ଅଗଷ୍ଟ 15। ଆପଣମାନକେ ଇହାଦେ ଲାଇଭ୍ ମାଧ୍ୟମରେ ଦେଖଉଛୁଁ, ଇଟା ମୁଇଁ ଅଛେଁ ନୂଆପଡ଼ା ଜିଲ୍ଲାରେ, ନୂଆପଡ଼ା ଯେନ୍ ସହର ରହିଛେ, ସେହି ସହରରେ ଅଛେଁ, ଆଉ ଇନୁ ଆପଣମାନକେ ଲାଇଭ୍‌ରେ ଦେଖଉଛେଁ। ଆଜି ହଉଛେ ଅଗଷ୍ଟ 15, ଆଉ ଅଗଷ୍ଟ 15ରେ ଆମର୍ ଦେଶ ସ୍ୱାଧୀନ ହେଇଥିଲା, ଆଉ ସେହି ସ୍ୱାଧୀନତା ଦିବସ ଆମେ ପାଳନ କରସୁଁ। ଆଉ ସେଇ ସ୍ୱାଧୀନତା ଦିବସରେ ଆମର ଯେନ୍ ତ୍ରିରଙ୍ଗା ଝଣ୍ଡା ରହିଛେ, ସେଇ ତ୍ରିରଙ୍ଗା ଝଣ୍ଡାକେ ଆମେ ବହୁତ ସମ୍ମାନ ଦେଇଥିସୁଁ। ସମସ୍ତଙ୍କର ଘର ଆଗେ, ସମସ୍ତଙ୍କର ଗାଡ଼ି ଆଗେ ସମସ୍ତେ ଝଣ୍ଡା ଲଗେଇଥିସନ୍, ବହୁତ ସାରା ସମ୍ମାନ ଦେଇଥିସନ୍। ହର ଘର ତ୍ରିରଙ୍ଗା ଯେନ୍ ଯୋଜନା ବି, ଯେନ୍ ସରକାରଙ୍କର ଯେନ୍ ଗୁଟେ ଚେଷ୍ଟା ଥିଲା, ସେଟା ବି ବଢ଼ିଆ ସେ ଚାଲିଥିଲା। ଦେଖୁନ୍, ଇହାଦେ ମୁଇଁ ଇଟା ନୂଆପଡ଼ା ସହରରୁ, ଜିଲ୍ଲାରୁ ଆପଣମାନଙ୍କୁ ଲାଇଭ୍ ମାଧ୍ୟମରେ ଦେଖଉଛେଁ। ଇ ଜାଗାରେ ଡିଭାଇଡର ଲାଗିଛେ, ଇଟା ହଉଛେ ଇରିଗେସନ ଛକ୍। ମୁଇଁ ଟିକେ ନି ଜାନବାର୍ ଇଟା କେନ୍ ଛକ୍ ଆଏ ଯେ, ଇଟା ଇରିଗେସନ ଛକ୍ କେଁ? ଇଟା ହଉଛେ ଇରିଗେସନ ଛକ୍। ଇଆଡ଼େ ଟିକେ ଦେଖେଇ ଦଉନ୍ ଚାରିଆଡ଼େ। ଇଟା ହଉଛେ, ଚାରିଆଡ଼େ ଟିକେ ଦେଖେଇ ଦଉନ୍। ଇଟା ହଉଛେ ଇରିଗେସନ ଛକ୍। ଯେନ୍ ମାନେ ନୂଆପଡ଼ା ଜିଲ୍ଲାରୁ ଦେଖୁଛନ୍, ଯେନ୍ ମାନେ ନୂଆପଡ଼ା ସହରରୁ ଦେଖୁଛନ୍, ସେଇ ମାନେ ଦୟାକରି ଇ ଜିନିଷଟାକେ ଧ୍ୟାନ ଦଉନ୍। କାଏଁ ଯେ କି ଝଣ୍ଡା ଯଦି ଆପଣମାନଙ୍କର ଲଗେଇ କରି ସମ୍ମାନ ଦେବାର ଔକାତ ନାଇଁନ, ତାହେଲେ ଏନ୍ତା ହିନିସ୍ତା, ଏନ୍ତା ଅପମାନ ନି କରୁନ୍ ତ୍ରିରଙ୍ଗା ଝଣ୍ଡାକେ। ଦେଖୁନ୍, ଇ ଜିନିଷଟା ଦେଖିକରି ମାନେ କାଣା କହମି ମୁଇଁ ବି ବୁଝି ନି ପାରବାର କି ଦେଖୁନ୍, ତ୍ରିରଙ୍ଗା ଝଣ୍ଡା ଲଗେଇଛନ୍ ଚାରିଆଡ଼େ। ଇ ଜାଗାରେ ଲଗେଇଛନ୍, ଦେଖୁନ୍, ତ୍ରିରଙ୍ଗା ଝଣ୍ଡାଟା ନଇଁ ପଡ଼ିଛେ, ଯେନ୍ଟା କି ऊंचा रहेगा झंडा हमारा ऊंचा रहेगा, ଯେନ୍ଟା କି ଆମେ କଥା କହେସୁଁ। ବାକି ତ୍ରିରଙ୍ଗା ଝଣ୍ଡାଟା ଇ ଜାଗାରେ ନଇଁ ପଡ଼ିଛେ। ଇ ଜାଗାରେ ତ୍ରିରଙ୍ଗା ଝଣ୍ଡା ନଇଁ ପଡ଼ିଛେ। କେନ୍ ଝଣ୍ଡାର ଦେଖୁନ୍, ଅଧା ତଲକେ ଖସି ଆସିଛେ। ଇଟା ମେନ୍ ରୋଡ ଏ। ଇ ମେନ୍ ରୋଡରେ ଏତ୍କି ଲୋକ୍ ଯାଉଛନ୍, ଏତ୍କି ସରକାରୀ ଅଫିସର ଯାଉଛନ୍, ଏତ୍କି ଶିକ୍ଷିତ ଲୋକ୍ ଯାଉଛନ୍, ଫେର୍ ବି କାହାରି ନଜରରେ ନି ଆସବାର୍ ଇ ତ୍ରିରଙ୍ଗା ଝଣ୍ଡାଟା, ଯେନ୍ଟା କି ଆମେ ଆପଣମାନକେ ଲାଇଭ୍ ମାଧ୍ୟମରେ ଦେଖଉଛୁଁ। ଯେନ୍ ମାନେ ନୂଆପଡ଼ା ଜିଲ୍ଲା, ନୂଆପଡ଼ା ସହରରୁ ଦେଖୁଛନ୍, ସେଇ ଆଜ୍ଞା ମାନେ ଟିକେ ଧ୍ୟାନ ଦଉନ୍। ଇଟା ହଉଛେ ଇନର୍ ଅବସ୍ଥାଟା। କାଏଁ ଯେ କି ସବୁବେଲେ ଉଚ୍ଚା ରହବାର୍ କଥା ଆମର୍ ତ୍ରିରଙ୍ଗା ଝଣ୍ଡା, ଯେନ୍ଟା କି ଇହାଦେ ଦେଖି ପାରୁଥିବେ କେନ୍ତା ଅବସ୍ଥାରେ ରହିଛେ ଇନର୍ ଆମର୍ ତ୍ରିରଙ୍ଗା ଝଣ୍ଡା। ଆମର୍ ତ୍ରିରଙ୍ଗା ଝଣ୍ଡାଟା କେନ୍ତା ହେଇଛେ, ପଡ଼ିଛେ ଇନ ଦେଖୁନ୍, ସମସ୍ତେ ଯାଉଛନ୍ ଇ ରୋଡରେ। ଇଟା ହଉଛେ ମୁଖ୍ୟ ରାସ୍ତା, ଇଟା ହଉଛେ ମୁଖ୍ୟ ରାସ୍ତା। ସେଇ ମୁଖ୍ୟ ରାସ୍ତାରେ କେନ୍ତା ଅବସ୍ଥାରେ ରଖିଛନ୍ ତ୍ରିରଙ୍ଗା ଝଣ୍ଡାକେ ଦେଖୁନ୍। ଇ ଜାଗାରେ ଆମେ ଯେତେବେଲେ ଆସିକରି ଅଟକିକରି ଇ ଜାଗାରେ ଦେଖଉଛୁଁ, ସବେ ଡୁକ୍ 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 ଦେଖୁଛନ୍ ନଜରଟେ। ଇଟା ଗୁଟେ କାଣା ହେଇଛେ ଇ ଜାଗାରେ ଯେ ଫେର୍ ଗୁଟେ ମିଡିଆ ବାଲାଟେ କହୁଛେ ବୋଲିକରି ସମସ୍ତେ ଦେଖୁଛନ୍ ଡୁକ୍ ଡୁକ୍। ସାଇଡ୍ ସାଇଡ୍ ଟିକେ ଦେଖେଇ ଦଉନ୍, ସମସ୍ତେ ଡୁକ୍ ଡୁକ୍ ଦେଖୁଛନ୍। ହେଁ? ଇନ ଦେଖୁନ୍, ଅବସ୍ଥା ଦେଖୁନ୍, ଖାଲି ନୂଆପଡ଼ା ଜିଲ୍ଲା କି ନୂଆପଡ଼ା ସହରର ଇଟା କଥା ନିସେ, ଇଟା ଚାରିଆଡ଼ର ମାନେ ଜାଗାର କଥା ହେଇଥିବା। ବହୁତ ସାରା ଜାଗାରେ ଏନ୍ତା ଆମର ତ୍ରିରଙ୍ଗା ଝଣ୍ଡା ଆଜି ପୁରା ଫରଫରେଇକରି ଉଡୁଥିବା। ଯେନ୍ ମାନେ ସମ୍ମାନ ଦେଇ ନି ପାରନ୍, ଖାଲି ଲଗେଇ ଦେଇଛନ୍, ସେଇ ମନକେ ଦୟାକରି ଅନୁରୋଧ କରୁଛୁଁ, ଆପଣ ନି ଲଗଉନ୍, ଦରକାର କିଛି ନାଇଁନ। ଯଦି ଆପଣ ସମ୍ମାନ ଦେଇ ନି ପାରୁଛନ୍, ତାହେଲେ ଅସମ୍ମାନ ନି କରୁନ୍। ଏ ଦେଖୁନ୍, ଏଟାକେ ଆମେ ରଖିଦେମା। ଏଟା ଦେଖୁନ୍, ଅବସ୍ଥା ଦେଖୁନ୍, ତ୍ରିରଙ୍ଗା ଝଣ୍ଡାର ଅବସ୍ଥା। ଆପଣମାନଙ୍କୁ ଅନୁରୋଧ କରୁଛୁଁ, ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍, ଭିଡିଓକେ ବହୁତ ମାତ୍ରାରେ ସେୟାର କରୁନ୍। ଜାଗା ଜାଗାରେ, ଖାଲି ଇ ଜାଗାର କଥା ବୋଲିକି ନାଇଁ ସେ, ଏଟା ତ ଆମେ ଆପଣମାନକେ ଗୁଟେ ଜାଗାର ଦୃଶ୍ୟ ଦେଖଉଛୁଁ, ନୂଆପଡ଼ା ଜିଲ୍ଲା, ନୂଆପଡ଼ା ସହରର ଦୃଶ୍ୟ ଦେଖଉଛୁଁ। ଏଟା ବୋଧେ ଇରିଗେସନ ଛକ୍ ବୋଲିକିରି କହୁଛନ୍, ଯେନ୍ତା କି ପଚରାଲୁ, ମୁଇଁ ତ ନୂଆ ଅଛେଁ ଇ ଜାଗାରେ, ମୁଇଁ ନାଇଁ ଜାନି। ଦେଖୁନ୍, ଝଣ୍ଡା କିଏ ସିଲେଇଛନ୍ ବି, ମାନେ ଇଆଡ଼େ ସମସ୍ତେ ଯାଉଛନ୍, ସମସ୍ତେ ଦେଖୁଛନ୍, ହେଲେ କାହାର ଧ୍ୟାନ ନାଇଁନ। ମାନେ ଏତ୍କି ବହୁତ ଲୋକଙ୍କର ଗାଡ଼ିରେ ଲାଗିଛେ ପତାକା, ବହୁତ ଲୋକଙ୍କ ଦେଖୁନ୍ ଜାଗା ଜାଗାରେ ଏନ୍ତା ଖୁଲି ରହିଛେ। ଏତ୍କି ଲଗାବାର ଜରୁରୀ କାଣା ଅଛେ? ଯଦି ଆପଣମାନେ ଅସମ୍ମାନ କରବାର କେ ଚାହୁଁଛନ୍, ଯଦି ଆପଣମାନେ ସମ୍ମାନ ଦେଇ ନି ପାରୁଛନ୍, ତାହେଲେ ଏତ୍କି ଲଗାବାର ଜରୁରୀ କାଣାଟା ଅଛେ? ଗୁଟେ ଜାଗାରେ ଲାଗୁଛେ, ସେଇ ଗୁଟେ ଜାଗାରେ ଯାଇକରି ସମସ୍ତେ ତ୍ରିରଙ୍ଗା ଝଣ୍ଡା ତଲେ ସେନ ସମ୍ମାନ ଦଉଛନ୍ ତାହାକେ। ବାକି ଏନ୍ତା ଜାଗା ଜାଗାରେ ଲଗେଇକରି ହର ଘର ତ୍ରିରଙ୍ଗା କରିକରି ଇ ପ୍ରକାର ଅସମ୍ମାନ ଇଟା କାଏଁ, ଇଟା କେ କେନ୍ତା? ଇ ଜାଗାରେ ନେତା ମନ୍ତ୍ରୀ ମାନଙ୍କର ପୋଷ୍ଟର ଲାଗି ପାରୁଛେ। ଆର୍ ସବକର୍ନୁ ଆଶ୍ଚର୍ଯ୍ୟ କରିଦେବାର କଥା ହଉଛେ କି ଇଟା ହଉଛେ ମୁଖ୍ୟ ରାସ୍ତା, ସେଇ ମୁଖ୍ୟ ରାସ୍ତାରେ ଏତ୍କି ଲୋକ୍ ଯାଉଛନ୍, ବାକି କାହାକେ ନି ଦିଶି ପାରୁଛେ ଇ ଅବସ୍ଥାଟା। ତ୍ରିରଙ୍ଗା ଝଣ୍ଡା। ଏ ଦେଖୁନ୍, କେତେଟେ ତ୍ରିରଙ୍ଗା ଝଣ୍ଡା ଏନ୍ତା ହେଇକରି ପଡ଼ି ରହିଛେ। ବାକି ଦେଖୁନ୍, ସମସ୍ତେ ଯାଉଛନ୍, ସମସ୍ତେ ସଁ ସାଁ ପିଁ ପାଁ କରିକରି ପଲଉଛନ୍, ବାକି କାହାରି ନଜରରେ ନେନ କି ତ୍ରିରଙ୍ଗା ଝଣ୍ଡାଟା ଏନ୍ତା ହେଇକରି ପଡ଼ି ରହିଛେ। ଦେଖେଇ ହେବାର କାଣା ଜରୁରୀ ଅଛେ ଏଇ ଜାଗାରେ? ଆପଣମାନେ ବି ଟିକେ ଭାବବାର୍ କେ ବିଚାର କରୁନ୍। ଯଦି ନୂଆପଡ଼ାରୁ କିଏ ଦେଖୁଛନ୍, ନୂଆପଡ଼ା ସହରରୁ କିଏ ଦେଖୁଛନ୍, ତାହେଲେ ଟିକେ ଇ ଦୃଶ୍ୟକେ ଟିକେ ଧ୍ୟାନ ଦଉନ୍। ଆପଣମାନେ କେନ୍ କେନ୍ ଜାଗାରେ ଲଗେଇଛନ୍, ସେଇ ସେଇ ଜାଗାରେ ଏଟାକେ କାଢ଼ି ଦେବାର ବନ୍ଦୋବସ୍ତ କରୁନ୍। ବହୁତ ଜଲଦି କାଢ଼ି ଦେବାର, କାଏଁ ଯେ କି ବହୁତ ସାରା ଜାଗାରେ ଲାଗିଛେ, ଆଉ ଇ ଜାଗାରେ ଏନ୍ତା ଅବସ୍ଥାରେ ରହିଛେ। ଦେଖୁନ୍, ଇ ଜାଗାରେ ସମସ୍ତେ ଦେଖୁଛନ୍, ସମସ୍ତେ ଦେଖୁଛନ୍, ଇ ଜାଗାରେ ସମସ୍ତେ ଦେଖୁଛନ୍, ହେଲେ କାହାରି ଧ୍ୟାନରେ ନାଇନ କି ଆମର ତ୍ରିରଙ୍ଗା ଝଣ୍ଡାଟା ଏନ୍ତା ଅବସ୍ଥାରେ ପଡ଼ି ରହିଛେ। ଆଜ୍ଞା, ଏଟା ମନକେ କାଢ଼ି ଦଉନ୍, ଏଟା ମନକେ କାଢ଼ି ଦଉନ୍। ଏଟା ଅସମ୍ମାନ ନାଇଁ ହେବାର୍ ଝଣ୍ଡାକେ? ହେଁ? ବହୁତ ଅସମ୍ମାନ ହଉଛେ ଆଜ୍ଞା। ଦେଖୁନ୍, ଇ ରାସ୍ତାରେ ଏତ୍କି ଲୋକ୍ ଯାଉଛନ୍, ମାନେ କାହାରି ନଜରରେ ନାଇଁ ପଡ଼ବାର୍ କି ଆମର ତ୍ରିରଙ୍ଗା ଝଣ୍ଡା ଯେନ୍ତା କି ଆମର ଦେଶର ଶାନ୍ ହେ, ସେଇଟା ଏନ୍ତା ଅବସ୍ଥାରେ ପଡ଼ି ରହିଛେ। ସରକାରୀ ବାବୁ ମାନେ ଯାଉଛନ୍, ନେତା, ମନ୍ତ୍ରୀ, ଏଟା ତ ମୁଖ୍ୟ ରାସ୍ତା, ତ କେନ୍ ଜାଗା ଆଜ୍ଞା ଏଟା? ଆଜ୍ଞା? ଏଟା କେନ୍ ଜାଗା କି? ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆଜ୍ଞା, ମୁଇଁ ଏଟା ଇନେ ସୁପରଭାଇଜର କାମ କରୁଛେଁ। ଆଚ୍ଛା, ଆପଣ ଏଇ ବାହାରର? ହଁ, ମୁଁ ବଲାଙ୍ଗୀର। କାଣା କି ମୁଇଁ ବି ନୂଆ ଆଇଛେଁ ଏଇ ଜାଗାକେ, ନୂଆ ଦେଖୁଛେଁ, ଏଇ ଜାଗା କେନ୍ ଜାଗା ମୁଇଁ ବି ନି ଜାନେ। ବାକି ଯେନ୍ ଦୃଶ୍ୟଟା ଦେଖଲି, ଇ ରାସ୍ତାରେ ମୁଇଁ ଯାଉଥିଲି, ବାକି ଇ ଦୃଶ୍ୟଟା ଦେଖିକରି ମତେ ଏଇ ଜାଗାରେ ଅଟକିବାର କେ ପଡ଼ଲା, ଯେନ୍ଟା କି ମୁଇଁ ଆପଣମାନକେ ଦେଖେଇ ଦେବାର ଲାଗି ଚାହୁଁଛେଁ। उसको खोल दो, ऐसा। ଦେଖି ପାରୁଥିବେ କେତେ ଏନ୍ତା ଅଛେ। କେତେଟେ ଏନ୍ତା ହେଇକରି ପଡ଼ି ରହିଛେ ଦେଖୁନ୍ କି ଆମର୍ କହବାର୍ ମାନେ ହଉଛେ, ଆମର୍ ନଜର ଏଇଟା ଯେତ୍କି ରହଲା, ଏଇଟା ଉପର କରି ଦଉଛୁ ଆମେ। ଦେଖି ପାରୁଥିବେ କେନ୍ତା ଅବସ୍ଥାରେ ପଡ଼ି ରହିଛେ ଏଇଟା। ତ ଆପଣ ଯେନ୍ ଜାଗାରୁ ବି ଦେଖୁଥୁନ୍, ଆପଣଙ୍କର ଅଞ୍ଚଳରେ ବି ଆଜି ଅଗଷ୍ଟ 15ର ମାନିଥିବେ, ଅଗଷ୍ଟ 15ର ତାର ଉତ୍ସବ ପାଳନ କରିଥିବେ। ଦେଶର ଆଜାଦିର ଦିନ ହେ ଆଜି, ଦେଶର ଆଜାଦିର ସମସ୍ତଙ୍କୁ ବହୁତ ସାରା ଖୁସି ଲାଗୁଥିବା। ବାକି ଦେଶର ଝଣ୍ଡା ଯେନ୍ ଅଛେ, ସେଇ ଦେଶର ଝଣ୍ଡାକେ ଯେନ ବି ଲଗେଇଛନ୍ ଆପଣମାନେ, ତାହାକେ ସମ୍ମାନ ଦେଇକରି ଲଗଉନ୍, ନାଇଁ ହେଲେ ତାହାକେ କାଢ଼ି ଦଉନ୍। ଲଗାବାର କିଛି ଜରୁରୀ ନାଇଁନ, କାଏଁ ଯେ କି ବହୁତ ସାରା ଜାଗାରେ ତ୍ରିରଙ୍ଗା ଝଣ୍ଡା ଲାଗୁଛେ, ଆଉ ବହୁତ ସାରା ଜାଗାରେ ସମସ୍ତେ ମିଶିକରି ତାହାକେ ସମ୍ମାନିତ କରୁଛନ୍। ସେଟା ମୁଇଁ କହବାର୍ ଲାଗି ଚାହୁଁଛେଁ। ଏଇଟା ତ ଆପଣମାନକେ ଆମେ ଦେଖଉଛୁଁ ନୂଆପଡ଼ା ଜିଲ୍ଲା, ନୂଆପଡ଼ା ସହରର ଇରିଗେସନ ଛକ ମୁଖ୍ୟ ରାସ୍ତା। ଦେଖୁନ୍, ଏଇଟା ହଉଛେ ମୁଖ୍ୟ ରାସ୍ତା। ଗାଡ଼ି ମାନେ ବି ଇଆଡ଼େ ପେଁ ପାଁ ସୁଁ ସାଁ କରି ପଲଉଛନ୍। ବହୁତ ସାରା ଲୋକ୍ ଯାଉଛନ୍, ଫେର୍ ବି ଧ୍ୟାନଟା କାହାରି ନାଇଁନ। ତ ସେଥିର୍ଲାଗି ଆପଣମାନକୁ ଅନୁରୋଧ ଆଏ, ଆପଣମାନେ ଯେନ୍ ଅଞ୍ଚଳର ବି ହେଇଥନ୍, ଆପଣମାନଙ୍କର ଅଞ୍ଚଳରେ ଯଦି, ଆପଣମାନଙ୍କର ଘର ଆଘେ କି ଆପଣମାନଙ୍କର ସହରରେ ଏନ୍ତା ଯଦି କିଛି ଶୋବାଜି କରୁଛନ୍, ଏଟାକେ ଶୋବାଜି ନି କରୁନ୍, ସମ୍ମାନ ଦଉନ୍, ଶୋବାଜି ନି କରୁନ୍ ଦୟା କରି। ଇ ଉପରେ ଆପଣମାନଙ୍କର ମତାମତ କାଣା ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ନୂଆପଡ଼ା ଜିଲ୍ଲାରୁ ମୋର୍ ସମିଆ।